ତ ସାଙ୍ଗମାନେ, ଆଜିର ଭିଡିଓ ବହୁତ ହି ଖାସ୍ ଆଉ ଇଣ୍ଟରେଷ୍ଟିଂ ହେ। ଆପଣମାନେ ଏଛନୁ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ କରି ଭିଡିଓର ଏଣ୍ଡରେ ଗୁଟେ ପ୍ୟାରା ସା କମେଣ୍ଟ କରି ଜଣାବେ ଆଜି ଭିଡିଓ ଆପଣଙ୍କୁ କେନ୍ତା ଲାଗଲା। ତ ଆଜି ପାଖାପାଖି ମୁଇଁ 5ରୁ 6 ମାସ ବାଦ ଆସିଛେ ବିଚିତ୍ରା ମେହର ନାନୀଙ୍କର ଘରକେ। ତ ଆଜିର ଭିଡିଓ ଖାସ୍ ଶାଢ଼ୀ ଉପରେ ଅଛେ। ଆର୍ ଯଦି ଆପଣମାନଙ୍କୁ ଦେଖୁନ୍ ଡ୍ରେସ୍ ପିସ୍ ଦରକାର ତ ଇନେ ଆଭେଲେବଲ୍ ଅଛେ, ଆପଣମାନେ ମଗେଇ ପାରବେ। ଆର୍ ଦେଖୁନ୍, ପୁରା କମ୍ ଦାମର କଲେକ୍ସନ୍, ଇଟା ବମକେଇ ଶାଢ଼ୀ ମାନେ ଆଏ, ଇ ସବୁ ଆପଣଙ୍କୁ ଇନୁ ମିଲିଯିବା। ତ ଆସୁନ୍, ଆମେ ସବୁଠାନୁ ପହେଲା ନାନୀଙ୍କର ସାଙ୍ଗେ ଭେଟ ଘାଟ ହେମା। ନାନୀ, ଜୁହାର। କେନ୍ତା ନାନୀ, ଭଲ୍ ଅଛନ୍? ହଁ, ଭଲ୍ ଅଛେ। ତ ନାନୀ, ଏବେ ତ ସାବିତ୍ରୀ ଲାଗି ଘମାସନ ଘିନା ବିକା ଚାଲିଛେ ସମ୍ବଲପୁରୀ ଶାଢ଼ୀ। ହଁ। ଆଜି କେନ୍ତା କେନ୍ତା ଶାଢ଼ୀ ଦେଖାମା? ଆଜି ନୂଆ ନୂଆ କଲେକ୍ସନ ମାନେ ଦେଖାମା, 1800ରୁ ଆରମ୍ଭ 8500 ତକ୍। 8500। ଆର୍ ଇ ପାଟ ମାନେ ବି ଦେଖାବେ ତ? ହଁ, ପାଟ ମାନେ। ଇ ସବୁ ମିକ୍ସ ପାଟ ହେ ନା? ସବୁ ମିକ୍ସ ପାଟ ହେ। ଚଲୋ, ଷ୍ଟାର୍ଟ କେନୁ କରମା? ଷ୍ଟାର୍ଟ କରମା 1800ରୁ। 1800ରୁ। ଦେଖୁନ୍ ନାନୀ, ସତ୍ କଥା କହେବେ, ଇ ଶାଢ଼ୀ ପହେଲା ମୋର୍ ଭିଡିଓରେ ଦେଖେଇଥିଲେ, କେତେ ଟଙ୍କାରେ ବିକିଥିଲେ? ଇଟା 2300ରେ ଦେଖା ହେଇଥିଲା। 2300ରେ ଦେଖା ହେଇଥିଲା ନି? ଦେଖୁନ୍, ଇହାଦେ ଇଟା 1800 ଟଙ୍କା ହେଇଯାଇଛେ। ଦେଖୁନ୍, ଇ କଲେକ୍ସନ ମିଲନ ବାନ୍ଧ ପଡ଼ିଛେ, ଇତାର ବି କାମ ଆପଣମାନେ ଦେଖିପାରବେ ଭଲସେ। ଇତାର ଦାମ ବତାବେ? ଇଟା 4500। 4500। ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖୁନ୍, ଇତାର ଦାମ ଆପଣମାନେ ଜାନିପାରବେ। 2500। ଇଟା 2500। ଆର୍ ଭାଗି ଖୋଲିଦେବେ। ଦେଖୁନ୍, 2500 ଇତାର ରେଞ୍ଜ ରଖା ହେଇଛେ। ନେକ୍ସଟ ଇ କଲେକ୍ସନ ଦେଖୁନ୍। ଦେଖୁନ୍, ଇଟା ତାଜମହଲ ହେ। ତାଜମହଲ ଡିଜାଇନ। ଇଟା 6200। 6200। ଇତାର ବ୍ଲାଉଜ ପିସ୍ ବି ଆଏବା। ବ୍ଲାଉଜ ପିସ୍ ଆଏବା ନାଇଁ? ଦେଖୁନ୍, ଅରେଞ୍ଜ ଗ୍ରୀନ କଲେକ୍ସନ ଦେଖୁନ୍, ଇଥି କେନ୍ତା କାମ ହେଇଛେ ଆପଣ ଦେଖିବେ। ଇଟା 6000। ହଁ। ଦେଖୁନ୍, କାମ କେତେ ସଫା ହେଇଛେ। ଆପଣମାନଙ୍କୁ ହୁଏତ ଇ ଶାଢ଼ୀ କମ୍ ଦାମରେ ମିଲିଯିବା, ହେଲେ ଇ କ୍ୱାଲିଟିରେ ଆପଣମାନଙ୍କୁ ନାଇଁ ମିଲେ। ଦେଖୁନ୍, କେତେଟା ଧଡ଼ି ବାଲା ନାନୀ ଇଟା? ଇଟା ତଲେ ଚାରଟା ଅଛେ, ଉପରେ ତିନଟା ଅଛେ। ସାତଟା ଧଡ଼ି ନାଇଁ? ହଁ। ଦେଖୁନ୍, ଇତାର ବଡିର କାମ ଦେଖୁନ୍, ପାଖୁ ଦେଖେଇ ଦଉଛେ। ଆଞ୍ଚଲ କାମ ଦେଖିଦେବେ। ଇଟା କେତେ କହୁଛନ୍? 7500। ଦେଖୁନ୍, dark coffee red colour combination ଶାଢ଼ୀ, ପାଟ ଧଡ଼ି, ଫୁଲ ଧଡ଼ି ସାଙ୍ଗେ ଧଡ଼ି ସବଟା ୱାର୍କ ହେଇଛେ। 6200। 6200। ଦେଖୁନ୍ କଲେକ୍ସନ, ଇଟା ଡିଜାଇନ ଦେଖି ପାରୁଛନ୍ ପୁରା କେନ୍ତା ହେଇଛେ। ଆଞ୍ଚଲର ୱାର୍କ ଦେଖୁନ୍, କେତେ କହିଲେ କି? 6200। 6200। ଦେଖୁନ୍, ଡବଲ ଧଡ଼ି କଲେକ୍ସନ, ପାଟ ଧଡ଼ି, ମାଝ ଧଡ଼ି କଲେକ୍ସନ ହେ। ଆର୍ ଇତାର ଟୋଟାଲ ଶାଢ଼ୀର ଲୁକ୍ ଦେଖଲା ପରେ ଆମେ ନାନୀକନୁ ଦାମ ଜାନମା। ଦେଖୁନ୍, ବଡି ସାଇଡ୍ ଆର୍ ଆଞ୍ଚଲ ସାଇଡ୍ ବି ଆପଣମାନେ ଦେଖିଦଉନ୍। ଇଟା କେତେ କହୁଛନ୍? ଇଟା 6000। 6000 ପଡ଼ିଯିବା। ଦେଖୁନ୍, ଆର୍ ଗୁଟେ ଜବରଦସ୍ତ କଲେକ୍ସନ ଦେଖୁନ୍। ଲଙ୍ଗଲ ଅଛେ। ଲଙ୍ଗଲ ଡିଜାଇନ ବାଲା ନା? ଅଛେ। ହଁ। ଇଟା ବି 6000। ଇଟା ବି 6000 ପଡ଼ବା। ଦେଖୁନ୍, ସବ୍ କ୍ୱାଲିଟି କଲେକ୍ସନ ହେ, ଆପଣଙ୍କୁ ହୋଲସେଲ ଦାମରେ ଦିଆ ହଉଛେ। ଆପଣମାନେ ଚାହିଁଲେ ଅନଲାଇନ ଥି ବି ନେଇ ପାରବେ, ଆର୍ ଘରକେ ଆସିକିରି ବି ନେଇ ପାରବେ। ଦେଖୁନ୍, ମିଲନ ବାନ୍ଧ କଲେକ୍ସନ, ଇଟା ସିଲ୍କ ଧଡ଼ି ନା? ହଁ। ସିଲ୍କ ଧଡ଼ି, ପାଟ ଧଡ଼ି। ଆଚ୍ଛା, ଦେଖୁନ୍, ଆପଣଙ୍କୁ ବାନ୍ଧ ମଧ୍ୟେ ବୈତ ଡିଜାଇନ ମିଲବା, ଆଞ୍ଚଲର ୱାର୍କ ଦେଖି ପାରଲେ। ଇ ସବୁଥି ବ୍ଲାଉଜ ପିସ୍ ମାନେ ବି ଅଛି। ଇଥି ବ୍ଲାଉଜ ପିସ୍ ଆଏବା। ହଁ। ଦେଖୁନ୍, ଫୁଲ ବଡିର କାମ। ଇଟା କେତେ କହୁଛନ୍? ଇଟା 5500। 5500। ଦେଖୁନ୍, ଲହରୀ ସବଟା କଲେକ୍ସନ, ଛଅ ଧଡ଼ିରେ ଆପଣମାନଙ୍କୁ ମିଲବା। ଆଉ ରାନୀ କଲର ସାଙ୍ଗେ, ରାନୀ କଲର କହେସନ୍ କି? ହଁ। ରାନୀ କଲର କହେସନ୍ ନି? ଦେଖୁନ୍, ଇତାର ଧଡ଼ି ନୁ ନେଇକରି ଫୁଲ ବଡିର କାମ ଦେଖୁନ୍, ଫାଇନାଲ ଦାମ ବତାବେ। ଇଟା ଫାଇନାଲ ରେଟ୍ ହଉଛେ 8300। ଦେଖୁନ୍, ସମ୍ବଲପୁରୀ ପିଓର ପ୍ୟାଟର୍ନ କଲେକ୍ସନ, ଆପଣମାନଙ୍କୁ ଧଡ଼ି ସବଟା ୱାର୍କ ମିଲୁଛେ, ବିଚିତ୍ରାପୁରୀର ବି ଇଥି କାମ ମିଲୁଛେ, ଦିହି ସାରା ଗୁଟେ ଏନ୍ତି ସବଟା କାମ ଆଏବା। ଦେଖୁନ୍, ଆଞ୍ଚଲ ୱାର୍କ ଫୁଲ ସାଇନିଂ ହଉଛେ, ଦେଖି ପାରୁଛନ୍। ବଡି ସାଇଡ୍ ଦେଖିଦେମା, ଆର୍ ସଠିକ୍ ଦାମ ବତାବେ, କେତେ କହୁଛନ୍? ଇଟା 5300। 5300 ପଡ଼ିଯିବା। ବ୍ଲାଉଜ ପିସ୍ ବି ଅଛେ ନି? ଇହାଦେ ଆମେ ଆଉ ଗୁଟେ ୟୁନିକ୍ କଲେକ୍ସନ ଦେଖମା। ଦେଖୁନ୍, ଇଟା ବି ଡବଲ ଧଡ଼ି କଲେକ୍ସନ ଏ। ଫୁଲ ବଡିର କାମ ଦେଖି ପାରୁଛନ୍, ଆଞ୍ଚଲର ୱାର୍କ ଦେଖୁନ୍, ବଡି ସାଇଡ୍ ଆର୍ ଘାଏ ଦେଖିଦେବେ। ଆର୍ ଇଟା ଆମକୁ କେତେ ପଡ଼ିଯିବା? 6000। 6000। ଦେଖୁନ୍, ଆଉ ଗୁଟେ ଜବରଦସ୍ତ କଲେକ୍ସନ ଦେଖୁନ୍, ଇଟା ବି ଡବଲ ଧଡ଼ିରେ ଅଛେ, ମାଝ ଧଡ଼ିରେ ଅଛେ, ଗ୍ରୀନ ଆଉ ରେଡ୍ କଲର କମ୍ବିନେସନ ଆପଣଙ୍କୁ ଇ ଶାଢ଼ୀ ମିଲିଯିବା। 6000। 6000। ଆଞ୍ଚଲର କାମ ଦେଖିଲେ, ବଡି ସାଇଡ୍ ଦେଖୁନ୍, ଫାଇନାଲ ପ୍ରାଇସ୍ 6000। ଦେଖୁନ୍, ପିଙ୍କ ବ୍ଲୁ କମ୍ବିନେସନ ଶାଢ଼ୀ, ଇଟା ବି ଡବଲ ଧଡ଼ିରେ ଅଛେ। ଆର୍ 6500 ପଡ଼ବା। 6500। ଦେଖୁନ୍, ଆଞ୍ଚଲର କାମ ଦେଖୁନ୍, ପୁରାପୁରି ପାଟ ମଡେଲ ୱାର୍କ ହେଇଛେ। ବଡି ସାଇଡ୍ ଦେଖିଦେମା, ଫାଇନାଲ ଦାମ ବତାଲେ 6500। ଆସିଗଲା ରାମା ଗ୍ରୀନ କଲେକ୍ସନ। ଦେଖୁନ୍, ରାମା ଗ୍ରୀନ ଆଉ ବ୍ଲୁ କଲରରେ ଅଛେ। ଇଟା ବି ଡବଲ ଧଡ଼ିରେ ଅଛେ, ମାଝ ଧଡ଼ିରେ ଅଛେ, ପାଟ ଧଡ଼ିରେ ଅଛେ। ଦେଖୁନ୍, ଆଞ୍ଚଲ ସାଇଡର କାମ, ବାନ୍ଧ ମଏଦେ ମସ୍ତ, ଇଟା ଚକ୍ର ଡିଜାଇନ ହେଇଛେ। ବଡି ସାଇଡ୍ ଦେଖିଦେମା, ଫୁଲ ବଡିର ୱାର୍କ। ଇଟା କେତେ ତକ ପଡ଼ବା? ଇଟା 6500। 6500। ବଢ଼ିଆ, ବଢ଼ିଆ। ରାମା ଗ୍ରୀନ ଟିକେ ଗ୍ରୀନ ଅଛେ ନି? ହଁ। ଦେଖୁନ୍, ଆଠ ଧଡ଼ି ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଇଟା ବି ପାଟ ଧଡ଼ିରେ ଅଛେ, ମାଝ ଧଡ଼ିରେ ଅଛେ, ନର୍ତ୍ତକୀ ମଡେଲ କଲେକ୍ସନ ହେ। ଆଞ୍ଚଲର ୱାର୍କ ଦେଖୁନ୍, ବାନ୍ଧ କାମ କେନ୍ତା ହେଇଛେ। ଆଉ ବ୍ଲାଉଜ ପିସ୍ ବି ଏନ୍ତା ଆଠଟା ଧଡ଼ି ଆସବା। ଆଚ୍ଛା, ମାନେ ବ୍ଲାଉଜ ପିସ୍‌ରେ ବି ଏନ୍ତା ହ୍ୟାଣ୍ଡରେ ଆଠଟା ଧଡ଼ି ଆଇବା ନାଇଁ? ବଡି ସାଇଡ୍ ଦେଖିଦେମା। ଆଉ ପୁରାପୁରି ଜେନୁଇନ ଦାମ ବତାବେ। ଇତାର ରେଟ୍ ହଉଛେ 7500। ଦେଖୁନ୍, ଡିପ୍ ରାମା ଗ୍ରୀନ ଆଉ ବ୍ଲୁ କଲର କମ୍ବିନେସନ ଆପଣମାନକୁ ଶାଢ଼ୀ ମିଲବା। ଡବଲ ଡବଲ ଧଡ଼ି ସପ୍ଟା ମିଲୁଛେ, ପେପର ଡିଜାଇନ ମିଲୁଛେ। ଆଞ୍ଚଲର ୱାର୍କ ଦେଖୁନ୍, କେତେ ସୁନ୍ଦର ଝୁଟି ୱାର୍କ ହେଇଛେ, ସେଥି ଶଙ୍ଖ ଡିଜାଇନ ପଡ଼ିଛେ, ମୟୂର ଡିଜାଇନ ବି ହେଇଛେ। ଫୁଲ ବଡିର କାମ ଦେଖୁନ୍, ଖୁଶ ହେଇଯିବେ। ଇଟା କେତେ ତକ ଆଏବା? ଇଟା 8500। 8500। ଦେଖୁନ୍, ମିଲନ ସପ୍ଟା କଲେକ୍ସନ ଆପଣଙ୍କୁ ବକ୍ସ ଡିଜାଇନରେ ମିଲୁଛେ। ମୋର୍ ହିସାବେ ଟିକେ କଷ୍ଟଲି ପଡ଼ିପାରେ, but I am not sure ଇଟା କେତେ ପଡ଼ବା। ଆମେ ନାନୀଙ୍କରନୁ ଫାଇନାଲ ଦାମଟା ଜାନମା। ଇତାର ପ୍ରାଇସ୍ ହଉଛେ 6500। 6500, ପୁରା ସଠିକ ଦାମ ହେ? ହଁ। ଚଲୋ, ଠିକ୍, 6500 ଇତାର ଦାମ ହେ। ଦେଖୁନ୍, ପୁରାପୁରି ପିଓର ସମ୍ବଲପୁରୀ ପ୍ୟାଟର୍ନ କଲେକ୍ସନ, ଆଉ ଫୁଲ ଧଡ଼ିରେ ଅଛେ, ଚଉଡ଼ା ଧଡ଼ିରେ ଅଛେ। ଦେଖୁନ୍, ଆଞ୍ଚଲର କାମ ଦେଖିପାରିଲେ, ଶ୍ରୀଯନ୍ତ୍ର, କାଁ ବୋଲୁଛନ୍ ଯେ, ସେ ଯଜ୍ଞ କୁଣ୍ଡ ଡିଜାଇନ ହେଇଛେ। ଇଟା କେତେ କହୁଛନ୍? 5500। 5500। ଦେଖୁନ୍, ଧଡ଼ି ସପ୍ଟା ବାଲା କଲେକ୍ସନ ଦେଖୁନ୍, ଇଟା ଆଠ କୁଠି ହେ କି ନଅ କୁଠି ହେ? ଇଟା ଆଠ କୁଠି। ଆଠ କୁଠି ବାଲା ହେ ନାଇଁ? ଦେଖୁନ୍, ବହୁତ ଡିମାଣ୍ଡିଂ କଲେକ୍ସନ ହେ। ଆଞ୍ଚଲର କାମ ଦେଖିପାରିଲେ କେତେ ବଡ଼ ହେଇଛେ, ବଢ଼ିଆ ସୁନ୍ଦର ଗୁଟେ କୋଣାର୍କ ଚକ୍ର ଡିଜାଇନ ହେଇଛେ। ଦିହି ସାରା ଆପଣଙ୍କୁ ଏନ୍ତେ ହିଁ କାମ ମିଲବା। ଇଟା କେତେ ତକ ପଡ଼ବା? ଇଟାର ପ୍ରାଇସ୍ ଅଛେ 4000। 4000 ଟଙ୍କା ପଡ଼ିଯିବା। ଦେଖୁନ୍, ପ୍ରଜାପତି ମଡେଲ କଲେକ୍ସନ ଦେଖୁନ୍, ହେତାର ସାଙ୍ଗେ ଫେର୍ ଟେରାକୋଟା ଡିଜାଇନ ହେଇଛେ, ଆର୍ ଫୁଲ ବଡିର କାମ ଦେଖୁନ୍, ଏନ୍ତେ ହିଁ ଆପଣଙ୍କୁ କାମ ମିଲବା। ଆର୍ ଆପଣମାନଙ୍କୁ ତାର ଆଞ୍ଚଲର କାମ ଦେଖାମି, ଆପଣମାନେ ଦେଖବେ ତ ପୁରାପୁରି ଖୁଶ ହେଇଯିବେ। ପୁରାପୁରି ନୂଆ ପ୍ୟାଟର୍ନ ହେ। ଫାଇନାଲ ଦାମ ବତାବେ। ଇଟା ଫାଇନାଲ ରେଟ୍ ହଉଛେ 2800। 2800। ତ ଇହାଦେ ଆମେ ଇ ଡବା ଭିତରୁ ଶାଢ଼ୀ କଲେକ୍ସନ ଦେଖମା। ନାନୀ, ସବୁଠାନେ ତ 200 ଟଙ୍କାରେ ମିଲୁଛେ। ହଁ। ଇଟା କେତେ ପଡ଼ବା? 200। 200 ନାଇଁ? ଦେଖୁନ୍, ଡିଜାଇନ ମାନେ ଆପଣମାନେ ଦେଖୁନ୍, ଆପଣମାନଙ୍କୁ ଇ ଡବା ବାଲା ଶାଢ଼ୀ 200 ଟଙ୍କିଆ ବାଲା ଦରକାର, ତ ଆପଣମାନେ ମଗେଇ, ଅନଲାଇନ ଥି ମିଲବା ତ? ହଁ। ମିଲବା ନା? ଦେଖୁନ୍, ସବୁ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଆପଣମାନେ ଘରେ ଥାଇକିରି ଇଟା ଅନଲାଇନ ଥି ବି ମଗେଇ ପାରବେ। ଦେଖୁନ୍, ବହୁତଟେ ଭେରାଇଟି ଅଛେ, ସବୁ 200 ଟଙ୍କିଆ କଲେକ୍ସନ ମାନେ ଆଏ। ଦେଖୁନ୍ ଭଲସେ। ଆର୍ ନାନୀ, ଇ ସମ୍ବଲପୁରୀ ଛପାଟା କେତେ ରେଞ୍ଜ ରଖିଛନ୍? ଇଟା 300 ଲେଖା। 300 ଲେଖା। ହଁ। ଦେଖୁନ୍, ସମ୍ବଲପୁରୀ ଛପା ସୂତା ଶାଢ଼ୀ। ମାନେ ଆସିଯିବା। ଆସିଯିବା ନାଇଁ? ହଁ। ଯେତ୍କି କହିଲେ ମିଲିଯିବା। ଇହାଦେ ନାନୀ, ଇ ତିନଟା ଶାଢ଼ୀ ଯେନ୍ ଡିସପ୍ଲେ କରିଛ, ଇତାର ଦାମ ଆମକୁ କ୍ଲିୟର କରବେ। ଇଟା ଶଙ୍ଖ ଶାଢ଼ୀ ଅଛେ, ହଁ। ଇଟା 6500 ପଡ଼ବା। 6500। ଆର୍ ଇଟା ଡବଲ ସପ୍ଟା ଅଛେ, ଡବଲ ଧଡ଼ି ଅଛେ, ଇଟା 7500 ପଡ଼ବା। ହଁ। ଆର୍ ଇଟା ପ୍ଲେନ୍ ବର୍ଡରରେ ଆସବା, ଇଟା 3200 ପଡ଼ବା। 3200, ବ୍ଲାଉଜ ପିସ୍ ସାଙ୍ଗେ? ବ୍ଲାଉଜ ପିସ୍ ଅଛେ। ଆଚ୍ଛା, ସବୁଥି ବ୍ଲାଉଜ ପିସ୍ ଆଏବା। ହଁ। ହେଲେ ନାନୀ, ଆଜି ଗୁଟେ ବଢ଼ିଆ ଶାଢ଼ୀଟେ ପିନ୍ଧିଛନ୍, ପୁରା ପାଟ ଶାଢ଼ୀ କି ସୂତା ଶାଢ଼ୀ ଏ? ଇଟା କଟନ ଏ, ସୂତା। କଟନ ଏ? ସମ୍ବଲପୁରୀ। ଆରେ ବାହ! ଏ ନାନୀ, ଟିକେ ଠିଆ ହେଇଯିବେ ତ, ଦେଖମା ଇ ଶାଢ଼ୀ କେନ୍ତା ଦିଶୁଛେ। ଇ ଶାଢ଼ୀ ଆମକୁ ଆଉ ମିଲବା କି କେନ୍ତା? ହଁ। ମିଲିଯିବା ନାଇଁ? ଆଚ୍ଛା, ତାର ଆଞ୍ଚଲ ସାଇଡ୍ ଟିକେ ଦେଖିଦେବେ। ଦେଖୁନ୍, ତାର ଆଞ୍ଚଲ ସାଇଡ୍ ଦେଖୁନ୍। ଆପଣଙ୍କୁ ଯଦି ଇ ଶାଢ଼ୀ ଭଲ୍ ଲାଗୁଛେ ତ ଆପଣମାନେ ମଗେଇ ପାରବେ। ଦେଖୁନ୍ ତାର ଆଞ୍ଚଲର ୱାର୍କ। ଇତାର ଦାମ କେତେ ରଖିଛନ୍? ଇଟା 6500। 6500। ତ ଇହାଦେ ଆମେ ଖାସ୍ ସାବିତ୍ରୀ ଲାଗି ମିକ୍ସ ପାଟ କଲେକ୍ସନ ଦେଖମା। ଦେଖୁନ୍, ଇ କଲେକ୍ସନ ପ୍ଲେନ୍ ବାଲା ଶାଢ଼ୀ ଏ, ଇଥି ଆପଣଙ୍କୁ ମିନି ବୁଟି ୱାର୍କ ମିଲବା। ଆପଣମାନଙ୍କୁ ଏନ୍ତା ଫୁଲ ଧଡ଼ି ସାଙ୍ଗେ ଇଟା ଫେରା ଡିଜାଇନ ମିଲୁଛେ। ଇଟା କେତେ କହୁଛନ୍? ଇଟା 5000। ନାନୀ, ତାକେ ଆର୍ ଭାଗେ ଖୋଲିଦେବେ ତ, ଇ ଶାଢ଼ୀ ଟିକେ ଭଲସେ ଦେଖମା। ଦେଖୁନ୍, ଖାଲି 5000? ହଁ। ଆଚ୍ଛା, ଠିକ୍ ହେ। ତ ଇ ହିସାବେ ଆମକୁ ବାକି କଲେକ୍ସନ ମାନେ ଦେଖେଇଦେବେ। ଦେଖୁନ୍, ପଟା ମଡେଲ ମିକ୍ସ ପାଟ କଲେକ୍ସନ, ଆପଣମାନେ ଦେଖବେ ତ ଅରିଜିନାଲ ପାଟ ବଲବେ, ଆର୍ ଇଂଲିଶ ହିସାବେ କହେମି ତ ପେରେ ପେରେ ମଡେଲ କଲେକ୍ସନ। ଆପଣମାନଙ୍କୁ କେନ୍ତା କାମ ମିଲୁଛେ ଆପଣମାନେ ଦେଖିପାରୁଛନ୍। ନାନୀ, ପୁରାପୁରି ସଠିକ୍ ଦାମ ବତାବେ। 6200। 6200। ଦେଖୁନ୍, ସାତ କୁଠି ମାନେ ଇଟା ସପ୍ଟା ଶାଢ଼ୀ ଦେଖୁନ୍, ମିକ୍ସ ପାଟ ଏ। ଇତାର ଧଡ଼ି କାମ ଦେଖେଇ ଦଉଛେ। ଦିହି ସାରା ଆପଣଙ୍କୁ ଏନ୍ତେ ହିଁ କାମ ମିଲବା। ଇଟା କେତେ ଟଙ୍କା ହେବା? 6200। 6200। ଦେଖୁନ୍, ବ୍ଲୁ କଲର ଦେଖଲେ ତ ମୋର୍ ମନ୍ ଖୁସ୍ ହେଇଯାଏସି, ଦିଲ୍ ଖୁସ୍ ହେଇଯାଏସି। ଆପଣଙ୍କୁ ବ୍ଲୁ କଲର ଭଲ୍ ଲାଗ୍ସି କି ନାଇଁ, କମେଣ୍ଟ କରି ଜଣାବେ। କାମ ଦେଖୁନ୍, ଦିହି ସାରା ଏନ୍ତେ ହିଁ ଆପଣଙ୍କୁ ୱାର୍କ ମିଲବା। ନାନୀ, ଇଟା ଅରିଜିନାଲ କି ମିକ୍ସ ହେ? ମିକ୍ସ ହେ। ମିକ୍ସ ହେ? ହଁ। ଦେଖବାକେ ତ ଅରିଜିନାଲ ବାଗିର୍ ଲାଗୁଛେ। ଇଟା କେତେ କହୁଛନ୍? ଇଟା 7500। 7500। ଦେଖୁନ୍, ପୁରା ଫୁଲ୍ ବାନ୍ଧ କଲେକ୍ସନ ହେ, ଆପଣମାନଙ୍କୁ ଦିହି ସାରା ଏନ୍ତେ ହିଁ କାମ ମିଲବା। ଇଟା କେତେ କହୁଛନ୍ ନାନୀ? 8500। 8500। ଆମେ ଇଟା 5-6 ମାସ ବାଦ ଦାଦା ଘର କରନୁ ଭେଟ ହେଇଛୁ, ଆଉ ତାଙ୍କର ଚ୍ୟାନେଲକେ ଲାଇକ୍, ସବସ୍କ୍ରାଇବ, ସେୟାର କରବାରକେ ନାଇଁ ଭୁଲବେ। ଦେଖୁନ୍, ଫୁଲ୍ ବଡି ୱାର୍କ କଲେକ୍ସନ ଦେଖୁନ୍। ଇଟାକେ ଆପଣମାନେ ଦେଖିକିରି ଅରିଜିନାଲ ପାଟ ନାଇଁ ଭାବବେ, ଇଟା ବି ମିକ୍ସ ପାଟ ହେ। କାମ ଦେଖୁନ୍, ଦିହି ସାରା ଏନ୍ତେ ହିଁ କାମ ମିଲବା। ଇଟାର ଦାମ ବତାବେ? ଇଟା 9500। 9500। ଆର୍ ହାତେ ଯେନ୍ ଧରିଛନ୍, ଇଟା କେତେ ପଡ଼ବା? ଇଟା 9500। 9500 ଟଙ୍କା ପଡ଼ିଯିବା। ତ ଇହାଦେ ଆପଣମାନଙ୍କୁ ନାନୀ କରନୁ କିଛିଟା ଟିସୁ କଟନ ମାନେ ବି ଦେଖା ହେବା। ଦେଖୁନ୍, ପୁରାପୁରି ଅରିଜିନାଲ ଟିସୁ ମାନେ ଆପଣମାନେ କହେବେ। ଦେଖୁନ୍, ଇତାର ଇ ଧଡ଼ିଟା ଆପଣଙ୍କୁ କଟନ ମିଲବା, ଆର୍ ଇ ଯେନ୍ ବଡି ୱାର୍କ ଦେଖୁଛନ୍, ଇଆଡ଼ୁ ଗୁଟେ ଟିସୁ ସୂତା ମିଲବା, ଇଆଡ଼ୁ ଗୁଟେ କଟନ ସୂତା ମିଲବା। ଇ ହିସାବେ ୱାର୍କ ଆପଣମାନଙ୍କୁ ମିଲବା। ଇତାର ରେଞ୍ଜ ବତାବେ? ଇଟା 4200। ଆଚ୍ଛା, ଇତାର କଲର ମାନେ ଆଉ କିଛି ଆଏବା? ସବୁ କଲର ଆସବା, ଏବେ ଇହାଦେ ଏତ୍କି ଅଛେ। ଆଚ୍ଛା, ବର୍ତ୍ତମାନ ଏତ୍କି ଅଛେ। ସବୁ 4200? ହଁ। ଦେଖୁନ୍, ନାନୀ କନେ ଟିସୁ କଟନର କେତେଟା କଲର ଅଛେ, ଆପଣମାନେ ଭଲସେ ଦେଖୁନ୍। ସବୁଟା 4200 ପଡ଼ବା। ଆପଣଙ୍କୁ ଯେନ୍ କଲର ଭଲ୍ ଲାଗୁଛେ, ନାନୀଙ୍କୁ ଆପଣମାନେ ହ୍ୱାଟ୍ସଅପ୍ କରିନେବେ, ସେଠି ଗୁଟେ ଟିକ୍ ମାରିଦେବେ, ସୁବିଧା ହେବା। ଦେଖୁନ୍, 4200 ଇତାର ରେଞ୍ଜ ରଖା ହେଇଛେ। ଦେଖୁନ୍, ଇଟା ବି 4200 ହେ। ତ ଏଥର ନାନୀ ବାକି ଯେନ୍ଟା ମିକ୍ସ ପାଟ କଲେକ୍ସନ ହେ, ଫଟାଫଟ ଫଟାଫଟ ଆମକୁ ଦେଖାତେଲ୍ ଯିବେ ତ। ଦେଖୁନ୍, ଭିଡିଓକେ ଆମେ ବେଶୀ ଲମ୍ବା ନାଇଁ କରୁଁ, ଆପଣମାନେ ନାଇଲେ ଫେର୍ ବୋର୍ ହେଇଯିବେ। ଦେଖୁନ୍, ସର୍ଟ ଭିଡିଓରେ ସବୁ କଲେକ୍ସନ ମାନେ ଦେଖା ହଉଛେ। ଇଟା ସବୁ ମିକ୍ସ ପାଟ ହେ। ସାବିତ୍ରୀ ଲାଗି ଖାସ୍ ଖାସ୍ କଲେକ୍ସନ ମାନେ ଦେଖୁନ୍, ଆପଣମାନଙ୍କୁ କେନ୍ଟା ଭଲ୍ ଲାଗୁଛେ ଖାଲି ସ୍କ୍ରିନସଟ୍ ରଖୁନ୍, ସେଥି ଗୁଟେ ଟିକ୍ ମାରୁନ୍, ଆର୍ ନାନୀଙ୍କର କଣ୍ଟାକ୍ଟ ନମ୍ବର ତ ମୁଇଁ ଡିସପ୍ଲେ ଥି ଦେଇ ଦେଇଛେଁ, ସେଥି ହ୍ୱାଟ୍ସଅପ୍ କରି ନେବେ, ଆପଣମାନେ ଅନଲାଇନ୍ ଥି ମଗେଇ ପାରବେ। ଆର୍ ଯଦି ଘରକେ ଆସିକି ନେବାକେ ଚାହେବେ ତ ଆଡ୍ରେସ୍ ବି ମୁଇଁ ମେନସନ୍ କରି ଦେଇଛେଁ, ଫାର୍ଷ୍ଟ ନେଇକିରି ଲାଷ୍ଟ ତକ୍ ଆପଣମାନେ ଘରକେ ଆସିକିରି ନେଇ ପାରବେ। ଦେଖୁନ୍ କଲେକ୍ସନ ମାନେ, ଭେରାଇଟି ମାନେ। ତ ଆସୁନ୍, ଆପଣମାନଙ୍କୁ ଇନେ ସବୁ କିଛି ଭେରାଇଟି ମିଲିଯିବା। ଦେଖୁନ୍, ଇନେ ଥାନ୍ କଲେକ୍ସନ ମାନେ ବି ଅଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ, ନବକୋଠି ମିକ୍ସ ପାଟ କଲେକ୍ସନ। ଦେଖୁନ୍, ଇଟା ବି ଆଭେଲେବଲ୍ ଅଛେ। ୱାଓ, ପେରେ ପେରେ ମଡେଲ କଲେକ୍ସନ। ଦେଖୁନ୍, ସ୍କାଏ କଲରରେ ବହୁତ ଗର୍ଜିୟସ୍ ଲାଗୁଛେ, ଆପଣମାନେ ଦେଖି ପାରୁଛନ୍ ସବୁ ଭେରାଇଟି ମାନେ। ତ ନାନୀ, ହେଲୁଆ ନାଇଁ ହୋ, ଆଉ ଦନାଦନ ଦନାଦନ ଦେଖ। ଇଟା ଗୁଟେ ଦେଖୁନ୍, ଗୁଟେ ଅଫିସିଆଲ କଲର କହେଲେ ଚଲେ। ଇଟାର ନାଁ ଗାଁ ତ ମୁଇଁ ନାଇଁ ଜାନି। ଦେଖୁନ୍ ଭେରାଇଟି ମାନେ, ବମକେଇ ୱାର୍କ ହେଇଛେ। ଆର୍ ଦେଖୁନ୍, ନାନୀ, ଇଟା ଅରିଜିନାଲ କି ମିକ୍ସ ହେ? ଇଟା ଅରିଜିନାଲ। ଇଟା ଅରିଜିନାଲ ହେ। ଦେଖୁନ୍, ଅରିଜିନାଲ କଲେକ୍ସନ, ଆପଣମାନେ ହାଫ୍ ଟିସୁ ପାଟ କହେବେ, ପୁରାପୁରି ଅରିଜିନାଲ ପାଟ ହେ। ଇଟା ଦେଖୁଛନ୍, ଇଟା ବି ଅରିଜିନାଲ? ନା, ଇଟା ମିକ୍ସ। ଇଟା ମିକ୍ସ ହେ। ଦେଖୁନ୍, ଆପଣମାନେ ସାଇନିଂରୁ ଜାନି ପାରୁଥିବେ କେନ୍ଟା ଅରିଜିନାଲ ହେ, କେନ୍ଟା ମିକ୍ସ ହେ। ବାକି ଦେଖବାକେ ତ ସବୁ କିଛି ଅରିଜିନାଲ ବାଗିର୍ ଲାଗୁଛେ। ଭେରାଇଟି ମାନେ ଦେଖୁନ୍, ବହୁତ କିଛି ଆସିଛେ ସାବିତ୍ରୀ ଲାଗି। ଇଟା ପାଟ ଶାଢ଼ୀ ମାନେ କମ୍ ଦାମରେ। ହଉ ତ ସାଙ୍ଗମାନେ, ମୁଇଁ ରହୁଛି ଆଜି ଛୋଟ ଭିଡିଓରେ ଏତ୍କି। ଆପଣଙ୍କ ସାଙ୍ଗେ, ନାନୀଙ୍କର ସାଙ୍ଗେ ବହୁତ ଜଲ୍ଦି ଗୁଟେ ନୂଆ ଭିଡିଓରେ ବହୁତ ଜଲ୍ଦି ଭେଟଘାଟ ହେବା। ଜୁହାର ନାନୀ, ଆପଣ ଜୁହାର କମା। ଜୁହାର, ନମସ୍କାର, ବାଏ ବାଏ।